ଏଟା ଗଲା ଥର ଆମେ ଲଗେଇଥିଲୁ 660। 660। ଏଥର ଲାଗବା 650 ଟଙ୍କା ମାତ୍ର। 650। 650। ବାପରେ, ପ୍ରାଇସ୍ ଡ୍ରପ୍ ହେଇଗଲା ଦେଖୁନ୍। ଗଲା ଥର 660 ଥିଲା, ଏଥର 650 ଟଙ୍କା। ତାପରେ ଦେଖୁନ୍, ଆମର ଏଇ ସପ୍ଟା ଉପରେ ଅଛି ଦେଖୁନ୍, ପିଓର କଟନ ଉପରେ। ଏଟା ବି ବେଡସିଟ୍ ମାନେ 1900 ସିଙ୍ଗଲଟା ବାଲା। 1900, ସିଙ୍ଗଲ ବାଲା। ସିଙ୍ଗଲ ବାଲା। ଆଚ୍ଛା। ଏଟା ଦେଖୁନ୍, ଆମର ବି ଅଛି, ଡବଲ ବାଲା ଅଛି, ଦେଖୁନ୍। ଡବଲ ବାଲା। ଡବଲ ବାଲା ଏଟା ଅଛି, ଡବଲ ଉପରେ। ହଁ। ଏଟା ଅଛି 3500। 3500। 3500। ବଢ଼ିଆ। ତାପରେ ଏଟା ଦେଖୁନ୍, ସିଙ୍ଗଲ ଅଛି ଆମର। ଏଟା ବି 2100 ଟଙ୍କା ମାତ୍ର। 2100 ଟଙ୍କା, ନାଇଁ କି? 2100 ଟଙ୍କା। ତାପରେ ଏଟା ଦେଖୁନ୍, ଏଟା ଅଛି 3500 ଟଙ୍କା। 3500 ଟଙ୍କା। 3500 ଟଙ୍କା ମାତ୍ର। ଦେଖୁନ୍, ଏ ସବୁ କଲେକ୍ସନ। ଟୋଟାଲ ବହୁତ କିଛି ଭେରାଇଟି ମିଲବା। ଭିଡିଓ ସବୁ ଦେଖି ନାଇଁ ହେବା, ଆସୁନ୍ ଘରକେ ଭିଜିଟ କରି ଜାନି ପାରବେ। ତାପରେ ଏଟା ଗୋଟେ ଦେଖୁନ୍, ଥାନ ଉପରେ ବନା ହେଇଛେ ଦେଖୁନ୍। ଆଚ୍ଛା, ଆଚ୍ଛା। ମାତ୍ର 1100 ଟଙ୍କା ମାତ୍ର। 1100 ଟଙ୍କା। କେତେ କ୍ୱାଲିଟି ଜିନିଷ ଦିଆଯାଇଛି ଦେଖୁନ୍। ଆଚ୍ଛା, ଦେଖୁନ୍। 1100 ଟଙ୍କା। 1200 ଟଙ୍କାରୁ ଆପଣଙ୍କୁ ଶସ୍ତାରେ ବିଲକୁଲ ନାଇଁ ମିଲେ ମାର୍କେଟରେ। ହଁ। ଦେଖୁନ୍, ଏଟା 1100 ଟଙ୍କା ଆଜ୍ଞା କରି କହୁଛନ୍। ଡିଜାଇନ ଦେଖୁନ୍। ଏଟା ଗୋଟେ ଆମର ଅଛି ଦେଖୁନ୍, 1300 ଟଙ୍କା। 1300। 1350। 1350। 1350। ଦେଖୁନ୍, କେତେ ବଢ଼ିଆ କାମ। 1700 ଟଙ୍କା। ନାଇଁ, ଆମର ପୁରା 1700 ଟଙ୍କା ମିଟର ରହୁଛେ ଏଇଟା। ପୁରା ଶସ୍ତା ରେଟ୍ ଅଛି। ହଁ। ଦେଖୁନ୍, 1700 ଟଙ୍କା ରହେବା, ଏଇଟା 1350 ଆଜ୍ଞାକରନେ ଅଛେ। ଏଟା ଥାନ ମାନ ବି ଅଛି ଦେଖୁନ୍, 650 ଟଙ୍କା। 650 ଟଙ୍କା। ହଁ, କଲର ଅପସନ ମାନ ଦେଖୁନ୍। ଏ ଦେଖୁନ୍, କଲର ଅପସନ ମାନ। ବହୁତ କିଛି ଆମର ଭେରାଇଟି ବି ଅଛି, ଆସୁନ୍ କରିବେ, ଦୁକାନକୁ ଭିଜିଟ କରୁନ୍, ଜାନି ପାରବେ। ଏଟା ବି କଲର ଦେଖୁନ୍, 6 ମାସ ପରେ ଫିରାବେ। 6 ମାସ ପରେ ଫିରାଲେ ବି ନେବେ ଆପଣ? ହଁ। क्या बात है! ଦେଖୁନ୍, 6 ମାସ ପରେ ଆପଣମାନେ ଫିରାଲେ ବି ଆଜ୍ଞା କରି ନେବେ, ଇତାର ଗ୍ୟାରେଣ୍ଟି ଏନ୍ତା। ବିକି ଦେଲେ ସଇଲା ବୋଲିକି। ଏନ୍ତା? ଏଇ ଶାଢ଼ୀ ମାନେ ଇଏ ଉଚା ରେଟର, ଆଚ୍ଛା। 6 ମାସ ପରେ ଫିରାଲେ ବି ଆମେ ରଖୁ। ଚଲବା। ହଁ। ଆମର ସମଲେଇ ମନ୍ଦିର ଆଡ଼ୁ ଆସଲେ, ବଡ଼ ବଜାର ବାଲିପଡ଼ା ଅଛି ଜାଗାଟା, ହେନୁ ଜଷ୍ଟ ହାଫ କିଲୋମିଟର ଭିତରେ ପଡ଼ବା। ଆଚ୍ଛା। ଆଉ ଷ୍ଟେସନ ପଟୁ ଯଦି ଆସବେ, ହଁ। ଷ୍ଟେସନ ପଟୁ, ହଁ। ଜଷ୍ଟ ହାଫ କିଲୋମିଟର ପଡ଼ବା। ଆଚ୍ଛା। ସେ ମଝି ଜାଗାରେ ଆମର ବଡ଼ ବଜାର ମାଲିପଡ଼ା ବୋଲସନ୍, ହଁ। ସେ ଜାଗାରେ ଅଛି ଆମର ସପଟା। ହଁ। ତ ଫେର୍ ବି ଯଦି ଆପଣମାନଙ୍କୁ ଅସୁବିଧା ହେବା, ତ ଡିସପ୍ଲେ ଥି ମୁଇଁ ଆଜ୍ଞାକର ପୁରା personal WhatsApp number, calling number ଦେଇ ଦେଇଛେ, ସେଠି କଲ୍ କରବେ, ଆଜ୍ଞା ଘରେ ନିଜେ ଆପଣଙ୍କୁ ଗାଇଡ୍ କରବେ। ଆମକୁ ଲୋକେସନଟା ଦେଇଦେବ। ଚଲୋ ଠିକ୍। ଫେର୍ ଥରେ ଆପଣମାନଙ୍କୁ ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ କରୁଛେଁ। ଆସୁନ୍, ଆଜି ଆମେ ଏଇ ଭିଡିଓରେ ଦେଖମା ଘନଶ୍ୟାମ ଆଜ୍ଞାକର ସମ୍ବଲପୁରୀ ଶାଢ଼ୀ କଲେକ୍ସନ, କାଣା ନୂଆ ଆସିଛେ, ସବୁ କିଛି ଜାନମା। ସବୁଠାନୁ ପହେଲା ଆପଣମାନେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଆଜ୍ଞା ଘରେ ଡିସପ୍ଲେ କରିଛନ୍। ଯଦି ଇ ଭିତରୁ କେନ୍ଟା ଭଲ୍ ଲାଗୁଛେ, ଆପଣମାନେ ନିଶ୍ଚୟ ଭାବେ ଆଜ୍ଞାକୁ ସ୍କ୍ରିନଶଟ ମାରିକି ହ୍ୱାଟ୍ସଆପ୍ କରବେ। ଆଜି ଇ ଭିଡିଓରେ ସ୍ପେଶାଲି ଇ ସବୁ ସିଲେକ୍ଟେଡ ଶାଢ଼ୀ କଲେକ୍ସନ ମାନେ ଆମେ ଦେଖମା ଗୁଟ ଗୁଟ କରି। ଆପଣମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ସବୁ ଆସିଛେ, ପାଟ, ମିକ୍ସ ପାଟ, ଅରିଜିନାଲ ପାଟ, ଟିସୁ ସବୁ ଅଛେ। ଆଜ୍ଞା, ଜୁହାର। ଜୁହାର। ଆଜିର କଲେକ୍ସନ ଆଜ୍ଞା କେତେରୁ କେତେ ଭିତରେ ଆସିଯିବା? ଆଜିର କଲେକ୍ସନ ଦେଖମା, ଆମେ ଗୁଟେ ନୂଆ କଟନ ଉପରେ ନବକୁଠିର ଡିଜାଇନ ଆଣିଛୁଁ। ଆଚ୍ଛା, ଆଚ୍ଛା। ନବକୁଠିରୁ ଷ୍ଟାର୍ଟିଂ କରମା। ତା ପଛେ ସପ୍ଟା ପରେ ଦେଖମା। ତା ପଛେ ପିଓର ପାଟ ଦେଖମା। ଏଇ ପିଓର ପାଟ ଟିକେ ଅଧିକା ଦେଖମା ଆଜି। ଅଧିକା ଦେଖମା। ବିହା ସିଜନ ଲାଗଲା ନା, ପିଓର ପାଟ ଟିକେ ଅଧିକା। ଚଲୋ, ଠିକ୍ ହେ। ହଁ। ତ ଇ ଫାଲୁ ମୂଲ କରମା କି ଆଜ୍ଞା ସେ ଫାଲୁ ମୂଲ କରମା? ଆମେ ଆଜି ଦେଖମା କଟନ ଉପରୁ ଦେଖମା, କମ ଦାମ ଏୟାରୁ। ଆଚ୍ଛା, ଆଚ୍ଛା। ଦେଖୁନ୍, ଆଜିର ଗୁଟେ ଦେଖମା ନୂଆ ଟାଇପର ଟିକେ ଅନା ହେଇଛେ ଟିକେ। ନୂଆ ଟାଇପର ନବକୋଠି। ନବକୋଠି ଦେଖୁନ୍। ଆଚ୍ଛା, ଆଚ୍ଛା। ବହୁତ ବଢ଼ିଆ ଡିଜାଇନ। ଦେଖୁନ୍, ନୂଆ ଟାଇପର ନବକୋଠି କଲେକ୍ସନ ଦେଖୁନ୍। ଆପଣମାନେ ପ୍ରାୟ ଟାଇମରେ ଗୁଟେ ହିଁ କଲେକ୍ସନ ଦେଖୁଥିବେ, ହେଲେ ଇଟା ଗୁଟେ ନୂଆ କଲେକ୍ସନ ଆସିଛେ। ଆଉ ଇ କଲେକ୍ସନ ବି ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ଦେଖୁନ୍, ବହୁତ ସୁନ୍ଦର ଭାବେ କାମ ହେଇଛେ। ଆଞ୍ଚଲଟା ଦେଖୁନ୍। ବହୁତ ସୁନ୍ଦର କାମ ହେଇଛେ। ବହୁତ ବଢ଼ିଆ କାମ ଅଛି। ଆର୍ ଦେଖୁନ୍ କେନ୍ତା ଲାଗୁଛେ, ପୁରା ସାମନା ବାଟୁ ଦେଖିଲେ ଆପଣମାନେ ଜାନି ପାରବେ। ଆର୍ ଏଟାର ପ୍ରାଇସ୍ ବି ପୁରା ବହୁତ କମ ରେଟରେ ଆମର ଅଛି। ଘିନି ସମସ୍ତେ ପାରବେ। ହଁ, ସବେ ଘିନି ପାରବେ। କେତେ ଲଗାବେ ଆମକୁ? ଏଟାର ଅଛି ରେଟ୍ ଆମର 3200 ଟଙ୍କା ମାତ୍ର। ମାତ୍ର? ମାତ୍ର 3200। 3200 ଟଙ୍କା, ନାଇଁ? କଲର ଅପସନ ବହୁତ ଅଛି ଆମର। ଆଚ୍ଛା। କଲର ଅପସନ ମାନେ ବହୁତ କିଛି। ଜୁଡ଼ି ହେଇଥନ୍ ଆମର ସାଙ୍ଗେ ଆପଣମାନେ, ସବୁ କଲେକ୍ସନ ଦେଖମା। ଦେଖୁନ୍, କଲର ଅପସନ ମାନେ ଦେଖୁନ୍। ଦେଖୁନ୍, ଆର୍ ଗୁଟେ ନବକୋଠି ବ୍ଲୁ କଲରରେ। Colour option, blue. Colour option. ହେଇ ସମାନ ରେଞ୍ଜ ରହେବା? ସମାନ ରେଞ୍ଜ। ଆଚ୍ଛା, ଦେଖୁନ୍, ଦୁଇଟା ଭେରାଇଟି ମିଲିଗଲା ନବକୋଠି। ଏ ଦେଖୁନ୍। ରେଡ୍ କଲର ଉପରେ ଦେଖୁନ୍। ଆର୍ ଗୁଟେ ନବକୋଠି ଦେଖୁନ୍। ରେଡ୍ ନେ ବ୍ଲାକ୍ ଅଛି, ଦେଖୁନ୍। ଏ ଦେଖୁନ୍, ଇତାର ବଡିଟା ରେଡ୍ ଅଛେ, ହଁ। ଆଉ ଧଡ଼ିଟା ବ୍ଲାକ୍ ଅଛେ। ବ୍ଲାକ୍ ଅଛି। ବଢ଼ିଆ। ସବୁ ସେମ୍ ରେଞ୍ଜ ଆଏବା ନାଇଁ? ହଁ, ସେମ୍ ରେଞ୍ଜ। ଯେନ୍ଟା ଯଦି ପସନ୍ଦ ପାଏବା, ସ୍କ୍ରିନଶଟ ମାରଲେ ଆମେ ଫଟୋ ଦେଇଦେମା। ଚଲୋ, ଠିକ୍। ଦେଖୁନ୍, ଆଉ ଗୁଟେ ନବକୋଠି, ଇଟା କାଏଁ କଲର ବୋଲବା? ପିଙ୍କ କଲର ଉପରେ। ପିଙ୍କ କଲର ନାଇଁ? ପିଙ୍କ ଆଉ ଗ୍ରୀନ। Magenta pink. Magenta. ହଁ, ଆଉ ଗ୍ରୀନ ଅଛି ଧଡ଼ି। ଚଲୋ, ଠିକ୍। ବହୁତ ବଢ଼ିଆ। ବଢ଼ିଆ ଲାଗଲା, ମସ୍ତ କଲେକ୍ସନ ମାନେ ଦେଖୁଛନ୍। ଦେଖମା ଦେଖୁନ୍, ଗୋଟେ ଆମର ଯେନ୍ଟା ଗଙ୍ଗା ଯମୁନାର। ଆଜ୍ଞା। ଏଇ ପର୍ପଲ କଲର ଦେଖମା। ପର୍ପଲ କଲର, ଇଟା ତ ହଲଦି ଆଜ୍ଞା। ହଲଦିଆ ପର୍ପଲ, ଗୋଲ୍ଡେନ। ଆଚ୍ଛା, ଆଚ୍ଛା। ଆଞ୍ଚଲଟା ପର୍ପଲ ରେଡ୍। ହଁ। ଆଞ୍ଚଲଟା ମେରୁନ୍ ଆସବା। ମେରୁନ୍, ମେରୁନ୍, ନାଇଁ କି? ପର୍ପଲ କଲର ଅଛି, ଗୋଲ୍ଡେନ। ଆଚ୍ଛା, ଆଚ୍ଛା, ଠିକ୍, ବଢ଼ିଆ, ବଢ଼ିଆ। ଇତାର କେତେ ରେଟ୍ ରଖିଛନ୍ ଆଜ୍ଞା? ଇତାର ରେଟ୍ ଆମର ଅଛି। ହଁ। 16,020 ଟଙ୍କା ଅଛି। ଏଇ 1620, ସରି। 1620, 1620 ଟଙ୍କା। ଠିକ୍, ମାତ୍ର 1620 ରଖିଛନ୍। ଇତାର କଲର ଅପସନ ବି ମିଲବା ଦେଖୁନ୍। ଯୁଡ଼ି ଖୋଇଲେ ବି ମିଲିଯିବା ଦେଖୁନ୍। ଏ ଦେଖୁନ୍, ଡବଲ ପିସ୍ ଖୁଜବେ, ଆପଣଙ୍କୁ ଡବଲ ପିସ୍ ବି ମିଲିଯିବା। ତାପରେ ଏବେ ଦେଖମା ମଠା କଲର ଉପରେ ଦେଖମା। ମଠା କଲର ଉପରେ ଗଙ୍ଗା ଯମୁନା ଶାଢ଼ୀ। ଗଙ୍ଗା ଯମୁନା ଶାଢ଼ୀ। 1620। 1620। ଏ ଦେଖୁନ୍, 1620 ଆପଣମାନକୁ ପଡ଼ବା। ଏଟାର ବି ଯୁଡ଼ି ଅଛେ ଏଟା ମାନେ। ଯୁଡ଼ି ମାନେ ମିଲବା ସବୁ। ଯୁଡ଼ି କହେଲେ ଆମକୁ ମିଲବା। ତାପରେ ସେ ଦେଖୁନ୍, ନବ କୋଠି ରହିଯାଇଥିଲା ମାନେ। ନବ କୋଠି, ଆଉ ଗୁଟେ କଲର ଉପରେ ଦେଖୁନ୍। ଏଟା ଗ୍ରୀନ ଆଉ ବ୍ଲାକ୍ ରେ ଅଛେ। ଦେଖୁନ୍। ଗ୍ରୀନ ବ୍ଲାକ୍ ଉପରେ। ବଢ଼ିଆ। ଆଚ୍ଛା, ବହୁତ ସାରା ଭେରାଇଟି ବାହାରୁଛେ। ହଁ, ବହୁତ କଲର। ଆରେ ବାହ, ଆର୍ ଗୁଟେ ନବ କୋଠି। ମେହେନ୍ଦି କଲର। ମେହେନ୍ଦିରେ ଲାଲ। ହଁ, ମେହେନ୍ଦି ଲାଲ। ଏ ଦେଖୁନ୍, ମେହେନ୍ଦିରେ ଲାଲ। ଦେଖି ପାରୁଛନ୍ କଲେକ୍ସନ। ନବ କୋଠିରେ ବହୁତ ସାରା କଲର ମାନେ ଆସୁଛେ। ତାପରେ ଏଟା ଗୋଟେ 2700 ରେଟ୍‌ର ଦେଖୁନ୍, ବହୁତ ବଢ଼ିଆ ରେଟ୍‌ର ଅଛି। 2700ରେ? 2700 ଟଙ୍କା। ଦେଖୁନ୍, ମାତ୍ର 2700 ଟଙ୍କା ଲାଗ୍ବା। ଆଉ ଇ ଶାଢ଼ୀର ପୁରା କାମ ଆପଣମାନେ ଦେଖୁନ୍ କେନ୍ତା ଦିଶୁଛେ। ଏଟା ଆଞ୍ଚଲଟା ଏଟା। ତ ଇ ସବୁ କଲେକ୍ସନ ବୁନକର ପ୍ରାଇସ୍ ଶାଢ଼ୀ ଆଏ। ଆପଣମାନକୁ ଯେନ୍ଟା ଭଲ୍ ଲାଗୁଛେ, ଜଲଦି ଜଲଦି ଅର୍ଡର କରବାକେ ଚେଷ୍ଟା କରବେ। ଦେଖୁନ୍। ଯୁଡ଼ି ଖୋଇଲେ ବି ଆମେ ମିଲିଯିବା। ମିଲିଯିବା। ଏଟା ଯୁଡ଼ି ମାନେ ଏଟା ଦେଖୁନ୍। ଆଚ୍ଛା, ଯୁଡ଼ି। ତାପରେ ଠିକ୍। ଏଟା ଯୁଡ଼ି ମାନେ ମିଲବା ଦେଖୁନ୍। ଏ ଦେଖୁନ୍, ଯୁଡ଼ି। ଯୁଡ଼ି ଖୋଇଲେ ମିଲବା ଏଟା। ମିଲବା ନାଇଁ କେଁ? ହଁ। ବଢ଼ିଆ। ତାପରେ ଆଚ୍ଛା। ଦେଖୁନ୍, ଏବେ ସଫ୍ଟଟପର ଉପରେ ଟିକେ ଦେଖମା। ଚଲୋ, ଠିକ୍। ଏ ସଇଲେ ସଫ୍ଟଟପର ଉପରେ ଟିକେ ଦେଖମା। ସଫ୍ଟଟପର ଉପରେ ନାଇଁ? ବହୁତ ବଢ଼ିଆ କଲର, ବହୁତ ଦେଖୁନ୍। କଲର ଅଛି। ଦେଖୁନ୍। ଗୋଟେ ଗୋଟେ ପିସ୍ ଖାଲି ଦେଖେଇ କେତେ ସୁନ୍ଦର ହେଇଛେ ଶାଢ଼ୀ, ଆପଣମାନେ ଦେଖି ପାରୁଛନ୍। ସବୁ ଆଜ୍ଞାକର, ଇଟା ଲେଟେଷ୍ଟ କଲେକ୍ସନ ଇଟା ଆଏ, ଆଜି ଆମକୁ ଇ ଭିଡିଓରେ ଦେଖବାକେ ମିଲୁଛେ। ଆଉ ଇ ଶାଢ଼ୀ ବି ବହୁତ ସୁନ୍ଦର ହେଇଛେ। କେତେ ଲଗାବେ ଇଟା? ଇଟାର ରେଟ୍ ଆମର ଅଛି 4700 ଟଙ୍କା। 4700 ଟଙ୍କା, 4700 ଟଙ୍କା। 4700। ବହୁତ ସୁନ୍ଦର କଲେକ୍ସନ ଦେଖାଲେ। ତାର ବାଦେ ଆମେ ଦେଖମା। ସଫ୍ଟଟପର ଉପରେ ଦେଖମା ଏଥର। ଖାଲି ସଫ୍ଟଟା ଉପରେ। ସଫ୍ଟଟପର ଉପରେ। ଏଟା ବିହାଘର ତ ଲାଗଲା ନ। ପୁରାପୁରି ଆଜ୍ଞା। ସଫ୍ଟଟପର ଉପରେ ଦେଖମା। ଏ ଦେଖୁନ୍, ସଫ୍ଟଟପର ଉପରେ ଦେଖୁନ୍ କଲେକ୍ସନ, ଆପଣମାନକୁ ଏନ୍ତା ଧଡ଼ି କମ 6200 ଟଙ୍କା। ଶାଢ଼ୀ ମିଲିଯିବା। 6200। 200। 6200 ଟଙ୍କା ଆଜ୍ଞାକର ରେଞ୍ଜ ରଖିଛନ୍। ବହୁତ ବଢ଼ିଆ କାମ। ଏ ଦେଖୁନ୍, କେନ୍ତା ଡିଜାଇନ ହେଇଛେ, ଆପଣମାନେ ଦେଖୁନ୍, ପୁରା ସାମ୍ନା ବାଟୁ 6200 ଆପଣମାନକୁ ଲାଗ୍ବା। ଦେଖୁନ୍, ସଫ୍ଟଟା ଶାଢ଼ୀ କୁଠି କୁଠି ହିସାବେ ରହୁଛେ, ମଝିରେ ଏନ୍ତା ପ୍ରଜାପତି ରହୁଛେ, ଇନର ବାନ୍ଧ ଆପଣମାନେ ଦେଖୁନ୍, ହାତୀ ମାନେ ରହୁଛେ। ବହୁତ ସୁନ୍ଦର ଶାଢ଼ୀଟେ ଦେଖେଇଛନ୍, 6200 ଆଜ୍ଞାକର ଲଗେଇଛନ୍। ଏ ଦେଖୁନ୍, ଆର୍ ଗୁଟେ ମିଲନ ଶାଢ଼ୀ, ଆଉ ଇତାର ଧଡ଼ି କାମ ଦେଖୁନ୍, ଇଟା ବି ଟିକେ ଉଷା ରହୁଛେ, ଧଡ଼ି କମ କାମ ହେଇଛେ। ଆଉ ଦେଖୁନ୍। ଇଟା ପ୍ରିମିୟମ କ୍ୱାଲିଟିର ଏଟା। ପ୍ରିମିୟମ କ୍ୱାଲିଟିର ଶାଢ଼ୀ। ହଁ। ଆଚ୍ଛା, ଆଚ୍ଛା। ବହୁତ ବଢ଼ିଆ। ତ ଆମେ ଜାନମା ଆଜ୍ଞା କୁନୁ ଆମକୁ ସଠିକ ଦାମ କେତେ ପଡ଼ବା ଇ ଶାଢ଼ୀ? 7950। 7950। ଆଉ କଲର ପୁରା ଗ୍ୟାରେଣ୍ଟି କଲରଟା। ପୁରା ଗ୍ୟାରେଣ୍ଟି କଲର। ହଁ, 6 ମାସ ପରେ ଫିରାଲେ ବି ଚଲବା। ଆଜ୍ଞା, 6 ମାସ ପରେ ଫିରାଲେ ବି ଚଲବା? ଫିରାଲେ ଚଲବା, କଲର ଚଲବା। ୱାଓ, ଦେଖୁନ୍, ମାନେ କେନ୍ତା ଆଜ୍ଞାକର ଜବାବ ଏ ଦେଖୁନ୍। ଆପଣମାନେ ନିର୍ଭୟ ହେଇକରି ବ୍ୟବହାର କରୁନ୍। ଏଟା ବି କଲର ଦେଖୁନ୍, 6 ମାସ ପରେ ଫିରାବେ। 6 ମାସ ପରେ ଫିରାଲେ ବି ନେବେ ଆପଣ? ହଁ। क्या बात है! ଦେଖୁନ୍, 6 ମାସ ପରେ ଆପଣମାନେ ଫିରାଲେ ବି ଆଜ୍ଞା କରି ନେବେ, ଇତାର ଗ୍ୟାରେଣ୍ଟି ଏନ୍ତା। ବିକି ଦେଲେ ସଇଲା ବୋଲିକି। ଏନ୍ତା। ଇ ଶାଢ଼ୀ ମାନେ ଇଏ ଉଚା ରେଟ୍‌ର। ଆଚ୍ଛା। 6 ମାସ ପରେ ଫିରାଲେ ବି ଆମେ ରଖୁଁ। ଚଲବା? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍। କଲର ଆମେ ଜାଣିଛୁ, କଲର ମାନେ ନାଇଁ ଛାଡ଼େ। ଆଚ୍ଛା। ଆମେ ହେତ୍କି ବି ଗ୍ୟାରେଣ୍ଟି। ପୁରା ଫୁଲ ଗ୍ୟାରେଣ୍ଟି, ନି? ଫୁଲ ଗ୍ୟାରେଣ୍ଟି ପୁରା। ଏ ଦେଖୁନ୍। ଦେଖୁନ୍। କଲେକ୍ସନ ଦେଖୁନ୍। 6900 ଟଙ୍କା। 6900 ଟଙ୍କା। ବହୁତ ସୁନ୍ଦର କଲେକ୍ସନ ହେଇଛେ। ପୁରାପୁରି ହାଉ କରୁଛେ, ପୁରା ଡିଜାଇନର କଲେକ୍ସନ ହେ। ଆଉ ଦେଖୁନ୍, ଆର୍ ଗୁଟେ ସଫ୍ଟା ଶାଢ଼ୀ। ଆର୍ ଇତାର କାମ ଦେଖମା, ଦାମ ଜାନମା। ବହୁତ ବଢ଼ିଆ କାମରେ ଅଛି ଏଇଟା। ଦେଖୁନ୍, ଯିଏ ବି ନେବାକେ ଚାହୁଁଛନ୍, ଜଲଦି ଜଲଦି ନେଇଯାଉନ୍। ବହୁତ ଖାସ୍ କଲେକ୍ସନଟେ ଦେଖିଛନ୍। ଦେଖୁନ୍, ମିଲନ ଶାଢ଼ୀ କେତେ ସୁନ୍ଦର ଲାଗୁଛେ। ବିହା ସିଜନ ଇହାଦେ ଲାଗି ଯାଇଛେ, ଆଉ ବେଶୀ ଡିମାଣ୍ଡ ମିଲନ ଶାଢ଼ୀର ହେବା। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଆଚ୍ଛା, କେତେ ଫିକ୍ସ କରିଛନ୍? ଏଟାର ରେଟ୍ ଅଛି ଆମର ନେ 8200 ଟଙ୍କା। 8200 ଟଙ୍କା। 8200 ଟଙ୍କା। ଠିକ୍। ଦେଖମା, ଇ ଶାଢ଼ୀ ତ ଆର୍ ସୁନ୍ଦର ଲାଗୁଛେ, ଦେଖୁନ୍। ବଢ଼ିଆ ରେଟ୍‌ରେ ଅଛି, ଦେଖୁନ୍। ଆଉ ବଢ଼ିଆ ରେଟ୍‌ରେ ହେବା। ବହୁତ ଶସ୍ତା ରେଟ୍। ପୁରା ବୁନେଇ ସଲିଡ ହେଇଛେ, ଆର୍ ଆଞ୍ଚଲ ଦେଖୁନ୍ କେତେ ସୁନ୍ଦର ଲାଗୁଛେ ପୁରା। ଆଞ୍ଚଲଟା ବି ପୁରା ସଫ୍ଟା ଉପରେ ଅଛି। ପୁରା ସଫ୍ଟା ମାନେ ନାଇଁ? ହଁ, ଆଞ୍ଚଲଟା ବି ସଫ୍ଟା ଭରି ହେଇଛି। ପୁରା ସଫ୍ଟା ଭରି ଭରି କାମ ହେଇଛେ ଆଞ୍ଚଲ ଥି। ତ ଇତାର ଦେଖିଦେମା ପୁରା ବଡି ସାଇଡ୍। ଏ ଦେଖୁନ୍। ତ ଆଜ୍ଞା, ପୁରାପୁରି କେତେ ଲଗାବେ ଇଟା? ଏଟା 6400 ଟଙ୍କା। ପୁରା 6400? 6400। ପୁରା ପରଛା ରେଟ୍ ହେ? ପୁରା ପରଛା ରେଟ୍ ହେ। ଚଲୋ, ଠିକ୍ ହେ। ଆମର ଲାଗି ଇଟା 6400 ରହେବା ନା? ହଁ, ହଁ। ଆଉ କିଛି କମ୍ ହେବା କି କେନ୍ତା? ନାଇଁ, ନାଇଁ, ଠିକ୍ ରେଟ୍ ଏଟା। ପୁରା ଠିକ୍ ରେଟ୍ ହେ? ହଁ, ଠିକ୍ ରେଟ୍। ଆଚ୍ଛା, ଏ ଦେଖୁନ୍ କଲେକ୍ସନ। ତ ଇହାଦେ ଆମେ ଟିକେ ବଡ଼ ବଡ଼ ଧଡ଼ି କଲେକ୍ସନ ମାନେ ଦେଖମା। 8100 ଟଙ୍କା ଦେଖୁନ୍। 8100। ଦେଖୁନ୍ କଲେକ୍ସନ। ଦେଖି ପାରୁଛନ୍? କେନ୍ତା କାମ ହେଇଛେ ଦେଖୁନ୍। ପାଖୁ ଦେଖୁନ୍, ମୁଇଁ ଆପଣଙ୍କୁ ଡିଟେଲରେ ଦେଖଉଛେଁ। ଏ ଦେଖୁନ୍, କେନ୍ତା କାମ ହେଇଛେ, ଆପଣମାନେ ଭଲସେ ଦେଖୁନ୍। ତ ଆମର ଦର୍ଶକ ଇଟା କେତେ ପଡ଼ିଯିବା? 8100 ଟଙ୍କା। 8100 ଫାଇନାଲ? ଫାଇନାଲ ପୁରା। ଚଲୋ, 8100 ଆମର ଲାଗି ଇଟା ଫାଇନାଲ ରହିଯିବା। ତାପରେ ଏବେ କୋଣାର୍କ ଉପରେ ଦେଖମା ଗୁଟେ, ଦେଖୁନ୍। କୋଣାର୍କ ମନ୍ଦିର ଡିଜାଇନ ଉପରେ, ନାଇଁ କେଁ? ମନ୍ଦିର ଡିଜାଇନ। ଠିକ୍, ଦେଖୁନ୍, ଇଟା ବି ଟିକେ ଉଷାର ଧଡ଼ି ରହୁଛେ, ଧଡ଼ି କମ୍ କାମ ହେଇଛେ। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ଖୁଶ ହେଇଯିବେ। ବହୁତ ସୁନ୍ଦର ବାନ୍ଧ ପଡ଼ିଛେ, ଆଉ ପୁରା ବଡି ସାଇଡ୍ ଦେଖୁନ୍, ଆପଣମାନଙ୍କୁ ପାଖୁ ଦେଖାଲେ ଭଲ ଲାଗବା। କଲର ଅପସନ ବି ରହୁଛେ। ଅଛି, ହଁ। ପୁରା ଦେଖୁନ୍, କଲର ଗ୍ୟାରେଣ୍ଟି। ଗ୍ୟାରେଣ୍ଟି ବାଲା କଲେକ୍ସନ। 7400। 7400। ନିର୍ଭୟ ହେଇକିରି ଆପଣମାନେ ବ୍ୟବହାର କରୁନ୍, ପୁରା ଇଟା ଗ୍ୟାରେଣ୍ଟି କଲେକ୍ସନ ଏ। ଆଉ ଦେଖୁନ୍ ଇ ଶାଢ଼ୀ। ପୁରା ଜେଣ୍ଟଲ କଲେକ୍ସନ ଏ। ଧଡ଼ି ଦେଖୁନ୍ କେନ୍ତା କାମ ହେଇଛେ, ଉପରେ ଦେଖୁନ୍ କେନ୍ତା ବାନ୍ଧ ପଡ଼ିଛେ ଧଡ଼ି ସବଟା। 7300। 300 ଟଙ୍କା। ଦେଖୁନ୍, ପୁରାପୁରି ଖାସ୍ କଲେକ୍ସନ ଦେଖେଇଛନ୍, ଦାମ ବତେଇଛନ୍ 7300। Blouse piece. ଦେଖୁନ୍, ସବଟା ଶାଢ଼ୀରେ ବ୍ଲାଉଜ ପିସ୍। ତ ପୁରା ବଡି ସାଇଡଟା ଦେଖିଦେମା, ଆମର ଲାଗି ଇ ଶାଢ଼ୀଟା ରହେବା 7300 ଟଙ୍କା। ତ ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ଫଟାଫଟ ଫଟାଫଟ ଅର୍ଡର କରୁନ୍। ଆଉ ଦେଖୁନ୍ ଇ ଶାଢ଼ୀଟା। ଏଟା ପୁରା ନୂଆ କ୍ୱାଲିଟିରେ ବି ଅଣା ହେଇଛେ। ପୁରା ନୂଆ କଲେକ୍ସନ ଆଏ, ଆଉ ପୁରା ଜବରଦସ୍ତ କ୍ୱାଲିଟିରେ ଅଛେ। ଆଉ ଇ ଶାଢ଼ୀ ଦେଖବାକେ ଯେତ୍କି ସୁନ୍ଦର ଲାଗୁଛେ, ଆପଣମାନେ ବ୍ୟବହାର କରବେ, ଆଉ ସୁନ୍ଦର ଲାଗବା। ଆଉ ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ କି ନାଇଁ? ବ୍ଲାଉଜ ପିସ୍ ନାଇଁ ଅଛି। ଇଥି ବ୍ଲାଉଜ ପିସ୍ ନାଇଁ ନ। ଚଲୋ, ଠିକ୍ ହେ। ଦେଖୁନ୍, ପୁରା ଶାଢ଼ୀର ଲୁକ୍। ପୁରା ଇ କିସମେ ଆପଣମାନଙ୍କୁ ଇ ମୁର୍ସାନୁ ସେ ମୁର୍ସା ଏନ୍ତେ ହିଁ କାମ ମିଲିଯିବା। 7500। 7500 ଟଙ୍କା। କେନ୍ତା ବଢ଼ିଆ ଲାଗୁଛେ। ଆମର ଲାଗି ରହିଯିବା। ତ ଆଜ୍ଞା, ଇତାର ଲାଗି ମ୍ୟାଚିଂ ବ୍ଲାଉଜ ପିସ୍ ମିଲିଯିବା ତ? ମିଲିଯିବା, ମ୍ୟାଚିଂ ବ୍ଲାଉଜ। ମିଲିଯିବା ନା? କଲର ଅପସନ୍ ଦେଖୁନ୍। Colour option. ହେଇ ସମାନ ରେଞ୍ଜରେ ଆଜ୍ଞା? ସମାନ ରେଞ୍ଜରେ, କଲର ଅପସନ୍। ଭାଇ, ଦେଖୁନ୍, ଆପଣମାନେ ନିଜେ ଚଏସ୍ କରୁନ୍, ଇଟା ନେବେ କି ହେଟା ନେବେ, ଦୁଇଟା ସମାନ ରେଟ୍ ରହେବା, ନାଇଁ? ସମାନ ରେଟ୍, ହଁ। ଦେଖୁନ୍, ଆର୍ ଗୁଟେ ବଢ଼ିଆ ରେଟ୍‌ରେ ଅଛି, ଦେଖୁନ୍। Different collection. ହଁ। ଏ ଦେଖୁନ୍, ପୁରା ମାଛ ଧଡ଼ି ପଡ଼ିଛେ। 6200 ଟଙ୍କା ମାତ୍ର। 6200। ହଁ। ଦେଖୁନ୍, କୋଣାର୍କ ମନ୍ଦିର, କୋଣାର୍କ ଚକ୍ର, ମାଛ ଡିଜାଇନ ଧଡ଼ି, ଛଟା ଧଡ଼ି। ଦେଖୁନ୍, ପୁରା ଚିପ୍ ରେଟ୍‌ରେ ଆପଣମାନେ ପାଇଯିବେ। ଦେଖୁନ୍, ପୁରା ଚିପ୍ ରେଟ୍‌ରେ ପାଇବେ। ଡାଇରେକ୍ଟ ଆଜ୍ଞାଙ୍କର ସାଙ୍ଗେ ଯୋଗାଯୋଗ କରୁନ୍। ପୁରା ହୋଲସେଲ ପ୍ରାଇସ୍‌ରେ ଅଛି ଆମର, ଦେଖୁନ୍। ପୁରା ହୋଲସେଲ ରେଟ୍‌ରେ ପାଇବେ। ଡାଇରେକ୍ଟ ଯୋଗାଯୋଗ କରୁନ୍, ନମ୍ବର ତ ଦିଆ ହେଇଛେ। ବହୁତ ବଢ଼ିଆ ରେଟ୍ ଅଛି। ଆଉ ହେନ୍ତି ତ ଭିଡିଓ ଦେଖୁଥିବେ ସବୁ, ରେଟ୍ କାଣା ଅଛି ସବୁ ଜାନି ପାରବେ ଆମର। ଆମର ପୁରା ଆଉ ଟିକେ ଶସ୍ତା ରହିଛି, ବହୁତ ବଢ଼ିଆ ରହିଛି। ବଢ଼ିଆ। ହଁ। ଆପଣମାନେ ସପ୍‌କେ ଭିଜିଟ କରୁନ୍, ସବସେ ବେଷ୍ଟ ରହେବା, ଆପଣମାନେ ଜାନି ପାରବେ ଆଜ୍ଞାଙ୍କର କ୍ୱାଲିଟି କେନ୍ତା, ରେଟ୍ କେନ୍ତା। ମାତ୍ର 4900 ଟଙ୍କା। 4900 ଟଙ୍କାରେ କଲେକ୍ସନ ଦେଖୁନ୍। ଆଉ ଯେତେ ବି ମୋର ୟୁଟ୍ୟୁବ୍ ଫ୍ୟାମିଲି ଦେଖୁଛନ୍, ମା, ମଉସୀ, ଭାଇ, ଇ ଶାଢ଼ୀ ପହେଲା ଅର୍ଡର କରୁନ୍, ବହୁତ ସୁନ୍ଦର ହେଇଛେ ଶାଢ଼ୀ। ଆଉ ଇ ଶାଢ଼ୀର ବୁନେଇ ଆପଣମାନେ ଦେଖୁନ୍, ଆଉ କ୍ୱାଲିଟି ଆପଣମାନେ ବ୍ୟବହାର କରି ଦେଖୁନ୍, ସୋର କରୁଥିବେ ଆଜ୍ଞା। କଲର ମାନେ ପୁରା ଗ୍ୟାରେଣ୍ଟି କଲର। ପୁରା ଗ୍ୟାରେଣ୍ଟି କଲର। Guarantee colour. ପୁରା ଗ୍ୟାରେଣ୍ଟି କଲର। କଲର ଛାଡ଼ଲେ 6 ମାସ ପରେ ଫେରାଲେ ବି ଆମେ ରଖୁ। ରଖବେ। ହଁ, ଇ କ୍ୱାଲିଟି ବନେ ଯେନ୍ଟା। ଦେଖୁନ୍। ଉଚା ରେଟ୍‌ର ବନେ ଯେନ୍ଟା। ଦେଖୁନ୍, କଲେକ୍ସନ ଦେଖୁନ୍। କେନ୍ତା ଲାଗୁଛେ ଟିକେ ଭଲସେ ଦେଖୁନ୍ ଆପଣମାନେ। କଲର ଅପସନ୍ ଏଟା। Colour option. Colour option. ବଢ଼ିଆ। ଆଉ ବି କଲର ଅଛେ ଦେଖୁନ୍। ଦେଖମା। ଆଚ୍ଛା, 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 ତିନିଟା କଲର ନାଇଁ? ତିନିଟା କଲର। ଦେଖୁନ୍, ତିନିଟା କଲର, ଶାଗୁଆ, ପର୍ପଲ, ବ୍ଲୁ। ଶାଗୁଆ, ପର୍ପଲ, ବ୍ଲୁ, ସବୁ ଗୁଟେ ରେଞ୍ଜରେ ଆଇବା ନାଇଁ? ଗୁଟେ ରେଞ୍ଜରେ ଆଇବା। ଗୁଟେ ରେଞ୍ଜରେ ଆସିଯିବା। ଠିକ୍। ତାପରେ ଦେଖୁନ୍, ଏବେ ଗୁଟେ ଦେଖମା, ଦେଖୁନ୍। ଦେଖୁନ୍, ଆଜ୍ଞାକର ପୁରା ଖାସ୍ ଖାସ୍ କଲେକ୍ସନ ଦେଖୁନ୍। ଛଅ ଧଡ଼ି ଉପରେ ଦେଖୁନ୍। ଛଅ ଧଡ଼ି ଉପରେ। ପୁରା ଫାଇନ୍ କ୍ୱାଲିଟିର। ଫାଇନ୍ କ୍ୱାଲିଟି ନାଇଁ? ୱାଓ। ଦେଖୁନ୍, ପୁରାପୁରି ଚକ୍ କରୁଛେ, ଆଉ ପୁରା ଶାଢ଼ୀର କାମ ଦେଖୁନ୍। ଏଟା ବ୍ଲାଉଜ ପିସ୍ ଆସବା ଏଟା। ଆଚ୍ଛା, ଏଥି ବ୍ଲାଉଜ ପିସ୍ ରହେବା? Blouse piece. Normal ବାଲା କି ୱାର୍କ ବାଲା? ବାଲା, ନର୍ମାଲ ବାଲା। ନର୍ମାଲ ବାଲା ନାଇଁ? ଆଚ୍ଛା, ଆଚ୍ଛା, କେତେ ଫିକ୍ସ କରିଛନ୍? ତାର ଫିକ୍ସ ଅଛେ 7900 ଟଙ୍କା। 7900 ଟଙ୍କା। ଚଲୋ, ଠିକ୍। ତ ଆଜ୍ଞା, ଏ ଶାଢ଼ୀ ଦାମ ସାଙ୍ଗେ କିଛି ଏକ୍ସଟ୍ରା ପଇସା ଲାଗବା? ଏକ୍ସଟ୍ରା ଶିପିଂ ଚାର୍ଜ ଲାଗବା, ଖାଲି 50 ଟଙ୍କା ମାତ୍ର। 50 ଟଙ୍କା ଲାଗବା ନାଇଁ? ଠିକ୍। ଦେଖୁନ୍, ଆର୍ ଗୁଟେ ଶାଢ଼ୀ ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍, ଆପଣଙ୍କୁ ବଡି ସାଇଡ୍, ଆଞ୍ଚଲ ସାଇଡ୍ ସବୁ ଦେଖାମି। ଏ ଦେଖୁନ୍, ଆଞ୍ଚଲର ବାନ୍ଧ ଆପଣମାନେ ଦେଖୁନ୍, ଇଟା କାଣା ମାଛ ମାନେ ନାଇଁ? ମାଛ ମାନେ, ବଢ଼ିଆ। ବଡି ସାଇଡ୍‌ଟା ଆପଣମାନେ ଦେଖୁନ୍, ଫଟୋ ରଖୁଥିବେ, ଆପଣଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ଟିକେ ରେଟ୍‌ଟା କ୍ଲିୟର କରିଦେବେ। ରେଟ୍‌ଟା 9600 ଟଙ୍କା। 9000? 9600। 9600, 9600 ଟଙ୍କା ରହେବା ଇ ଶାଢ଼ୀର ଦାମ। ଏ ପୁରା ବହୁତ ପ୍ରିମିୟମ କ୍ୱାଲିଟିର ଏଟା। ପ୍ରିମିୟମ କ୍ୱାଲିଟିର ନାଇଁ କି? ଶାଢ଼ୀ ଏଟା। ୱାଓ। ଦେଖୁନ୍। ଦେଖୁନ୍, ଇତାର ଧଡ଼ି କାମ ଆପଣମାନେ ଭଲସେ ଦେଖୁନ୍। କେତେ ବଢ଼ିଆ କାମ ହେଇଛେ ଦେଖୁନ୍। ଦେଖୁନ୍, କେନ୍ତା କାମ ହେଇଛେ। ଧଡ଼ି ସପ୍ଟା ପଡ଼ିଛେ, ବିଚିତ୍ରାପୁରୀ ଶାଢ଼ୀର ଡିଜାଇନ ଇଥି ଟିକେ ଦିଆ ହେଇଛେ। 5400 ଟଙ୍କା। ମାତ୍ର 5000 ଟଙ୍କା, 5400 ଟଙ୍କାରେ। ହଁ। ଆଞ୍ଚଲ ଦେଖୁନ୍, ଖାସ୍ କରି କେତେ ସୁନ୍ଦର ହେଇଛେ। ଆର୍ ବଡି ସାଇଡ୍ ଦେଖୁନ୍, କେନ୍ତା ହେଇଛେ। ବାଟେ ଚାଲି ଯାଉଥିବେ, ଲୋକ୍ ପଚରୁଥିବେ, "ଇ ଶାଢ଼ୀ କେନୁ ଘିନି ଆନଲେ, କେତେ ଟଙ୍କା ପଡ଼ଲା?" ତାର କଲର ଅପସନ୍ ଦେଖୁନ୍। Colour option. ଦେଖୁନ୍, ଦୁଇଟା କଲର ଭେରାଇଟି ଆପଣଙ୍କୁ ମିଲି ଯାଉଛେ ସେମ୍ ରେଞ୍ଜରେ। ହଁ। ଆଉ ଇତାର ଲୁକ୍‌ଟା ଆପଣମାନେ ଦେଖିପାରବେ, କେନ୍ତା ଦିଶୁଛେ ଜାନି ପାରବେ। ଦେଖୁନ୍, ମାତ୍ର 5000, କେତେ ବୋଇଲେ? 5400। 400 ଟଙ୍କା। ଦୁଇଟା ଚଏସ୍ ଅପସନ୍ ଆପଣଙ୍କୁ ମିଲୁଛେ, ହଁ। ଗୁଟେ ଡାର୍କ କଫି ଆଉ ଗୁଟେ ବ୍ଲୁ। ତ ଦେଖମା ଏନ୍ତେ ବ୍ୟାକ୍ ଟୁ ବ୍ୟାକ୍ ଗୁଟେ ଗୁଟେ କଲେକ୍ସନ୍। ଦେଖୁନ୍। ସବୁଥର ସରିଯାଇଛି। ୱାଓ। ଆକ୍ଚୁଆଲି ଆମେ ଦେଖେଇ ଦଉଛୁ। ଦେଖୁନ୍, ତ ଯାହାକୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛି, ଫଟାଫଟ କଣ୍ଟାକ୍ଟ କରୁନ୍, ଫଟାଫଟ, ନାହେଲେ ଇ ସବ୍ କଲେକ୍ସନ ସୋଲ୍ଡ ଆଉଟ୍ ହେବା କେ, ଷ୍ଟକ୍ ଆଉଟ୍ ହେବା କେ ବେଲ୍ ନାଇଁ ଲାଗେ। ଦେଖୁନ୍, ଘାଇକେ ସରିଯିବା ଇ ସବୁ କଲେକ୍ସନ, ଛନେ କେ ଘଡ଼େ କେ ଇ ସବୁ କଲେକ୍ସନ ସରିଯିବା। 6500। ଛନେ କେ ଘଡ଼େ କେ ଇ ସବୁ କଲେକ୍ସନ ସରିଯିବା, ଫେର୍ ଆପଣମାନେ ପାଇ ନାଇଁ ପାରନ୍। ତାରପରେ ଆମେ ଦେଖମା, ଏବେ ପାଟ ଉପରେ ଦେଖମା। ଆଜ୍ଞା। ପାଟ ଉପରେ ଯେନ୍ଟା ଦେଖାମା, ଆମର ପୁରା ନିଜର କଲେକ୍ସନ, ନିଜର ବୁଣାକାର ଅଛନ୍। ଆଚ୍ଛା। ପୁରା ଚିପ୍ ରେଟ୍ ରେ ଲାଗ୍ବା। ପୁରା ଚିପ୍ ରେଟ୍ ରେ। ଦୁକାନ କେ ଭିଜିଟ କରୁନ୍, ଜାନି ପାରବେ। ଓକେ। ଆଉ ବାହାର ରେଟ୍ ନୁ ବହୁତ ବଢ଼ିଆ ଶସ୍ତା ରହିବା। ବାହାର ରେଟ୍ ନୁ ପୁରା ଶସ୍ତାରେ ମିଲବା। ଚଲୋ, ଠିକ୍। ଦେଖୁନ୍, ଇଟା ଗୁଟେ ଦେଖୁନ୍, ବେବି ପିଙ୍କ ଆଉ ରାନୀ କଲର୍ ରେ କଲେକ୍ସନ। ୱାଓ, ଅମେଜିଂ କଲେକ୍ସନ ଦେଖୁନ୍, ବ୍ୟୁଟିଫୁଲ ହେଇଛେ। ଆର୍ ଇତାର ପୁରା ବଡିର ପ୍ୟାଟର୍ନ ଆପଣମାନେ ଦେଖୁନ୍, କେତେ ଛୋଟ ଛୋଟ କାମ ହେଇଛେ ଆଉ କେତେ ସଫ୍ଟ ୱାର୍କ ହେଇଛେ, ଆପଣମାନେ ଦେଖି ପାରୁଛନ୍। ଟେରାକୋଟା ସେ କଢ଼ ଟାଇପର ଫୁଲ ଡିଜାଇନ ହେଇଛେ। ଆଚ୍ଛା, ତ ଇଟା କେତେ ତକ୍ ରହିଯିବା ଆଜ୍ଞା? ଇଟାର ଆମର ରେଟ୍ ଅଛେ 13,000 ଟଙ୍କା ମାତ୍ର। 13,000 ଟଙ୍କା। ଆପଣଙ୍କ ନେ 13,000। 13,000। ଆଚ୍ଛା, ଆଉ ଦେଖୁନ୍। ଗୁଟେ ଆମେ ଦେଖବାର ଥିଲା, ନାଇଁ ଦେଖେଇ ପାରିଲୁ। ଯେନ୍ଟା କି ବଡ଼ଧଡ଼ି ଉପରେ ବହୁତ କିଛି ଡିମାଣ୍ଡ କରୁଛନ୍। ଆଚ୍ଛା। ଆମେ ଗୁଟେ ଦେଖାମା କିଛି। ସୂତା ଉପରେ? ହଁ, ବଡ଼ଧଡ଼ିର ବି ଗଦା ଗଦା ଆମର ଅଛେ। ଆଚ୍ଛା। ସୂତା ଉପରେ। ଆଚ୍ଛା। ଦେଖୁନ୍, ଆମେ ଦେଖବାର, ନାଇଁ ଦେଖେଇ ପାରିଲୁ। ଏଟା କି ଡବଲ ଧଡ଼ି, ଡବଲ ଧଡ଼ି। ଡବଲ ଧଡ଼ି। ହଁ, ପୁରା ଫାଇନ୍ କ୍ୱାଲିଟିର ଏଟା ବି। ଦେଖୁନ୍ କଲେକ୍ସନ। ହଁ। ତ ଇଟା ଦେଖି ପାରୁଛନ୍ ସୂତା ଶାଢ଼ୀ ଏ, ଆଉ ଇଟା ଦେଖି ପାରୁଛନ୍ ପାଟ ଶାଢ଼ୀ ଏ। ଦୁହି ଶାଢ଼ୀର ଚମକ ଆପଣମାନେ ଦେଖୁନ୍, ବାରି ନାଇଁ ପାରନ୍ କେନ୍ଟା ପାଟ ଏ, କେନ୍ଟା ସୂତା ଏ। ହଁ। ଦେଖୁନ୍, କେନ୍ତା ସୂତା ଶାଢ଼ୀର ଚମକ ଦେଖୁନ୍ କେନ୍ତା ହେଇଛେ। ଦେଖୁନ୍, ଇତାର କଲର ମାନେ ବହୁତ ଆମର ଅଛି। ଆଚ୍ଛା। ଏତି ନାଇଁ ଭାବୁଁ ଯେ ଗୁଟେ ପିସ୍ ଖାଲି ବୋଲିକି। ଆଚ୍ଛା। ବହୁତ କଲର ଅଛି ଦେଖୁନ୍। ଖାଲି ଆମେ ନାଇଁ ଦେଖମା ଶାଢ଼ୀ ଖୋଲୁ, ଉପରୁ ଉପରୁ ଦେଖେଇଦେମା ଶାଢ଼ୀ ମାନେ। ସବୁ ତ ଭିଡିଓ ରେ ଦେଖେଇ ନାଇଁ ହେବାର ଖୁଲିକି। ଦେଖୁନ୍। ପାଟ ଶାଢ଼ୀ ବୋଲି ଆପଣମାନେ ଭାବବେ, ସୂତା ଶାଢ଼ୀ ବୋଲି ଆପଣମାନେ କହି ନାଇଁ ପାରନ୍। ରେଟ୍ ଆମେ ମେନସନ୍ ନାଇଁ କରୁ। ବୋଇଲେ କି ନାଇଁ? ତ ଇ ସବୁ କଲେକ୍ସନ ପ୍ରିମିୟମ, ମାନେ ଡବଲ ଧଡ଼ି କଲେକ୍ସନ ଏ। ଆପଣମାନେ ପରଚେସ କରବାକେ ଚାହୁଁଛନ୍, ଆଜ୍ଞାଙ୍କର ସାଙ୍ଗେ ଡାଇରେକ୍ଟ କନସଲ୍ଟ କରୁନ୍। 50, 60 ପିସ୍, 70 ପିସ୍ ମିଲବା ଏଟା। 50, 60 ପିସ୍, 70 ପିସ୍ ମିଲବା। ହଁ, ମିଲବା ଏଟା। ଦେଖୁନ୍, ସବୁ କଲେକ୍ସନ ତ ଗୁଟେ ଭିଡିଓରେ ଦେଖାବାଟା ପସିବଲ ନୁହେଁ। ଆପଣମାନେ ଅଧିକ ମାତ୍ରାରେ ଆଜ୍ଞାଙ୍କର ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରୁନ୍, ସବୁ ଆପଣମାନେ ଆଜ୍ଞାକନୁ ପରଚେସ କରିପାରବେ। ଦେଖୁନ୍, ଇ କଲେକ୍ସନ କେ ଦେଖିପାରୁଛନ୍, ଡାର୍କ ଅରେଞ୍ଜ କଲର ଆଉ ଗ୍ରୀନ କଲର କମ୍ବିନେସନରେ ଅଛେ। ଫୁଲ ଫଟୋ ଆପଣମାନେ ପାଇଯିବେ। ଯଦି ଇ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ସ୍କ୍ରିନଶଟ ମାରୁନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରିଦେବେ, ଇ ଶାଢ଼ୀର ଫୁଲ ଫଟୋ ପାଇବେ। ତାପରେ ଆମେ ପାଟ ଉପରେ ଯିବା, ପାଟ ଦେଖାଉଥିଲୁ, ପାଟ ଉପରେ ଯିବା। ତ ଇହାଦେ ଆମେ କଣ୍ଟିନ୍ୟୁ କର୍ମା ପାଟ କଲେକ୍ସନ, ନାଇଁ କେଁ? ଚଲୋ, ଠିକ୍ ହେ। ତ ଇଟା ତ ଆମେ ଦେଖି ସାରିଛୁ। ହଁ। ଆଉ ରେଟ୍ ବି ଜାନି ସାରିଛୁ। ହଁ। ଆଉ ଦେଖମା, ଆଉ ଏନ୍ତା କାଣା ଖାସ୍ କଲେକ୍ସନ ବାହାରିବା। ଇ କଲର ସମକରି ବହୁତ ଚଏସ୍ ହେସି। ପିସ୍ତା ଗ୍ରୀନ। ହଁ। ଏବେ ଷ୍ଟକ୍ ଦେଖୁନ୍, ଖାଲି ଇ ଜାଗାରେ ନ ବାହାରବା। ଆଚ୍ଛା। କେନ୍ସି ଜାଗାରେ ଖୋଇଲେ ବି ଭିଡିଓ ନାଇଁ ପାନ୍। ମାନେ ଇ କଲେକ୍ସନ ସିରିଫ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ରୁ ହିଁ ବାହାରିବା। ବାହାରବା। ଆଉ ଦୁସରା ଠାନେ ନାଇଁ ବାହାରି। କେନ୍ସି ଜାଗାରେ ନାଇଁ ବାହାରେ। ଦେଖୁନ୍, ଆଜ୍ଞାକର ଇଟା ନିଜର ବୁନା କଲେକ୍ସନ ଏ, ସେଥିଲାଗି ଆଜ୍ଞାକର ଇଟା ପୁରା କହିପାରୁଛନ୍। ଦେଖୁନ୍, ଇ କଲେକ୍ସନ ଦେଇ ନାଇଁ ପାରନ୍, ଇ କଲର ଦେଇ ନାଇଁ ପାରନ୍। ଆଜ୍ଞାକର ଆପଣ ନିଜର କଲେକ୍ସନ ନାଇଁ କେଁ? ହଁ, ଆମେ ଫାର୍ଷ୍ଟ ଟାଇମ୍ ବାହାରିଛେ, ବହୁତ ବିକାଶ ସରିଛେ, ଏଇଟା ଫାର୍ଷ୍ଟ ଟାଇମ୍ ଆସିଛେ ଗୁଟେ। ଆଚ୍ଛା। ଆମେ ଦେଖେଇ ଦଉଛୁ। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ କଲେକ୍ସନଟା ଦେଖାଲେ। ଆଉ ଦେଖୁନ୍, ଟିକେ କାଁ ବୋଲସନ୍, ବ୍ଲୁ ଆଉ ହ୍ୱାଇଟ୍ କି ପର୍ପଲ ହ୍ୱାଇଟ୍ ମିକ୍ସ ଅପ୍ ଟାଇପର ଅଛେ। ପର୍ପଲ ମିକ୍ସର ଅଛେ। ପର୍ପଲ ନାଇଁ କେଁ? ହଁ। ଆଉ ବେବି ପିଙ୍କ ଅଛେ। ଆଚ୍ଛା। Pink colour. ରାନୀ କଲର। ହଁ, ରାନୀ କଲର। ଦେଖୁନ୍ କଲେକ୍ସନ ଭେରାଇଟି ମାନେ। ଆର୍ ଇ କଲେକ୍ସନ ଅପସନ ଦେଖେଇଦେମା, ଆମେ ସବୁ ଖୋଲିକି ନାଇଁ ଦେଖୁ। ୱାଓ, ଯାର ଯଦି ପସନ୍ଦ ଯେନ୍ଟା ପାଇବା, ସ୍କ୍ରିନଶଟ ମାରଲେ ଆମେ ଦେଖେଇଦେମୁ, ଫୁଲ ଫଟୋ ଦେଇଦେମୁ। ଆଜ୍ଞା, ଇତାର ଖାସ୍ କରି ଦାମ ଟିକେ କ୍ଲିୟର କରିଦେବେ। ଇତାର 13,000 ଟଙ୍କା ମାତ୍ର। ମାତ୍ର? ମାତ୍ର 13,000। 13,000 ଟଙ୍କା। ହଁ। ଦେଖୁନ୍, 13,000 ଟଙ୍କା। 13,000 ଟଙ୍କା। ଫୁଲ ଫଟୋ ଆପଣଙ୍କୁ ମିଲବା, ଆପଣମାନେ ହ୍ୱାଟ୍ସଆପ୍ କରବେ ଆଜ୍ଞାକୁ। ଆର୍ ଦେଖୁନ୍, ଇଟା ଗୁଟେ ବଢ଼ିଆ କଲର ଉପରେ ଗୁଟେ ଦେଖୁଛନ୍। ଇଟା ଦେଖୁନ୍, ବହୁତ ବଢ଼ିଆ କଲର। ଆଚ୍ଛା, ଆଚ୍ଛା, ଇଟା ଦେଖମା। ହଁ। ଏ ଦେଖୁନ୍। ଇଟା ପର୍ପଲ ଆଉ କାଏଁ କଲର ବୋଲମା? ଇଟା ସର୍ଫ କଲର। ଆମେ ସର୍ଫ କଲର ଟାଇପର ଆସୁଛେ। ଆଚ୍ଛା, ଆଚ୍ଛା, ଦେଖୁନ୍। ବଢ଼ିଆ କଲର ପୁରା। ପର୍ପଲରେ ସର୍ଫ କଲର ବହୁତ ବଢ଼ିଆ ଲାଗୁଛେ। ଦେଖୁନ୍ ଆସିକି କଲରଟା କେନ୍ତା ବଢ଼ିଆ ଲାଗ୍ବା ଯେ। ଏ ଦେଖୁନ୍, ବ୍ୟବହାର କରି ଦେଖୁନ୍, ଆହୁରି ସୁନ୍ଦର ଲାଗ୍ବା ଇ ଶାଢ଼ୀ। ଶାଢ଼ୀର କ୍ୱାଲିଟି ଜବରଦସ୍ତ ଅଛେ। ଆଉ ତାପରେ ଇତାର ରେଟଟା ଟିକେ କ୍ଲିୟର ନାଇଁ କଲେ ଆଜ୍ଞା? ଇତାର ରେଟ୍ 13,500। 13,500 ଟଙ୍କା। ଠିକ୍। ତାପରେ ଦେଖୁନ୍, ବର୍ଡର ଟାଇପର ଅଛେ, ଦେଖୁନ୍। ବର୍ଡର ଟାଇପର। ଏ ଦେଖୁନ୍, ମାନେ 13,500 ଟଙ୍କା। 13,500। ଦେଖୁନ୍, ଇ ଧଡ଼ି ଉପରେ ଏକ୍ସଟ୍ରା କାମ ମିଲୁଛେ। 500 ଟଙ୍କା ଅଧିକା ରହିସି। 500 ଟଙ୍କା ଅଧିକା ରହୁଛେ। ଆଉ ଦେଖୁନ୍ କଲେକ୍ସନ, ଆରାମ ସେ ଆପଣମାନେ ପରଚେସ କରି ପାରବେ, ଘିନି ପାରବେ, ବ୍ୟବହାର କରି ପାରବେ। କଲେକ୍ସନ ଦେଖୁନ୍, ପୁରା ଅରିଜିନାଲ ସମ୍ବଲପୁରୀ ପାଟ ଆଏ। ପୁରା ଶାଢ଼ୀର କାମ ଆପଣମାନେ ଦେଖିଲେ, 13,500 ଟଙ୍କା। ଏଥର ଦେଖମା ଆଉ ଗୁଟେ ଭେରାଇଟି। 13,000 ରେଟ୍ର। ଆଚ୍ଛା, ବେବି ପିଙ୍କ ଆଉ ରାନୀ କଲରରେ। ହଁ, ଧଡ଼ିରେ ବାନ୍ଧ ଟିକେ ଅଛି। ଏ ଦେଖୁନ୍, ଧଡ଼ି କାମ ବାନ୍ଧ ପଡ଼ିଛେ। ଆର୍ ଦେଖୁନ୍, ଏସ୍ ଡିଜାଇନ, ଝୁଟି ଡିଜାଇନ, ସପ୍ଟା, ସବୁ ଇଟା ହେଇଛେ। ବଢ଼ିଆ। ଇଟା ବି 13,500। 13,500। 13,500। ତାପରେ ଆଉ ଗୋଟେ କଲର। ଇଟା ଗୋଟେ କାଏଁ କଲର ଆଜ୍ଞା? ଇଟା ଟିସୁ ଶାଢ଼ୀ ଏଇଟା? ନାଇଁ, ନାଇଁ, ଟିସୁ ସାଇନିଂ ଦେବା ଏଇଟା। ଆଚ୍ଛା, ଟିସୁ ସାଇନିଂ ଏ। 13,000 ରେଟ୍ ର। ବାକି ଇଟା ଅରିଜିନାଲ ପାଟ ଏ? ଅରିଜିନାଲ ପାଟ ଏଇଟା। 13,000। 13,000 ଟଙ୍କା। ଦେଖୁନ୍, 13,000 ଟଙ୍କା ରେଞ୍ଜ ଆଜ୍ଞା ଘରେ ରଖିଛନ୍। ଆଉ ପୁରା ଶାଢ଼ୀର କାମ ଆପଣମାନେ ଦେଖୁନ୍, ଦିନ ବେଲେ ପିନ୍ଧୁନ୍, ବେଲେ ବୁଡ଼େ ପିନ୍ଧୁନ୍, ରାତ ବେଲେ ପିନ୍ଧୁନ୍, ପୁରା ଚକଚକଉଥିବା ପାଟ। ତାପରେ ଦେଖମା ଆମେ ଏବେ ହାଫ ଟିସୁ ଉପରେ ଦେଖମା। Half tissue. Half tissue ପୁରା ହୋଲସେଲ ଗୁଦାମ ଜାଗା ଏଟା। ଆଚ୍ଛା, ଆଚ୍ଛା। ହାଫ ଟିସୁ ପୁରା ହୋଲସେଲ ଗୁଦାମ ରେଟ୍ ରେ ଏଇଟା ମିଲବା। ମିଲବା। ଏ ଦେଖୁନ୍, ହାଫ ଟିସୁ କଲେକ୍ସନ। 15,500 ଟଙ୍କା। ଆଜ୍ଞା, 15,500। 500। 15,500 ଟଙ୍କାରେ ହାଫ ଟିସୁ। ଦେଖୁନ୍ ଆପଣମାନେ, ଇଟା ପହେଲା ଶୁଣୁଥିବେ, ହାଫ ଟିସୁ 15,500 ଟଙ୍କାରେ। 15,500ରେ ଅରିଜିନାଲ ପାଟ ନାଇଁ ମିଲବାର। ପାଟ ନାଇଁ ମିଲବାର, ହାଫ ଟିସୁ ମିଲୁଛେ। ଦେଖୁନ୍। ଏବେ ଦେଖୁନ୍, ଏଟା ଗୋଟେ 15,500। ଆଉ ଗୋଟେ 15,500। ଦେଖୁନ୍, ଇଟା ଜିନା ପାଟ, ଜିନା ପାଟ ଡିଜାଇନ ରେ ହାଫ ଟିସୁ। ଦେଖଲେ, ଆର୍ ଇଟା ବି 15,500 ରହେବା ନାଇଁ? 15,500 ଟଙ୍କା। ଦେଖୁନ୍। ବହୁତ ରେ କଲର ଆପଣ ଅଛି। ବାପରେ, କାମ ଦେଖୁନ୍ କେତେ କ୍ଲିୟର। କିଛିଟା କଲର କଲେକ୍ସନ ଦେଖୁଛେ ନାଇଁ କେଁ? 15,500 ଟଙ୍କା। ଇ କଲର, ଇ କଲେକ୍ସନ ଉପରେ, ଇ ଡିଜାଇନ ଉପରେ ବହୁତ କଲର ବାହାରବା। ଚଲୋ, ଠିକ୍। ଏଇଟା ବି ଦେଖୁନ୍। ଆପଣମାନେ ଘିନବାକେ ଚାହୁଁଛନ୍ ପାଟର ଲଭରନ୍, ତ ମୁଇଁ ତ ରେକମେଣ୍ଡ ସ୍ପେଶାଲି ଇଟା ହିଁ କରମି, ଆପଣମାନେ ଆଜ୍ଞାକର ଘରକେ ଅଧିକ ମାତ୍ରାରେ ଭିଜିଟ କରୁନ୍, ଆଜ୍ଞାକର କଲେକ୍ସନ କେନ୍ତା, ରେଟ୍ କେନ୍ତା ନିଜେ ଜାନି ପାରବେ। ଦେଖୁନ୍, ଅରେଞ୍ଜ ବ୍ଲୁ କମ୍ବିନେସନ ରେ ହାଫ ଟିସୁ। 17,500। 17,500 ଟଙ୍କା। ଯେନ୍ ମାନେ ନେଇଛନ୍ ଆମକୁ, ଆମର ରେଟ୍ କାଣା ଅଛି, କ୍ୱାଲିଟି କାଣା ଅଛି, କମେଣ୍ଟ କରୁନ୍। ଜାନି ପାରବେ ଆମର କଷ୍ଟମର ମାନେ, ଯେନ୍ ମାନେ ନିହେ ନନ୍। ତ ନିଜର ନିଜର ଫିଡବ୍ୟାକ୍ କମେଣ୍ଟ ସେକ୍ସନ ରେ ଦଉନ୍, ଯେନ୍ ମାନେ ଆଜ୍ଞାକର ନୁ ଆଗରୁ ଘିନି ସାରିଛନ୍। ବଢ଼ିଆ। ଦେଖମା। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, ପୁରା ରୟାଲ ବ୍ଲୁ ଆଉ 15,000 ଟଙ୍କା। କେତେ? 15,000 ଟଙ୍କା। 15,000 ଟଙ୍କା। ହଁ, ଇ ଡିଜାଇନ ଉପରେ ବହୁତ କଲର ଆମର ଅଛି, ଗୋଟେ ପିସ୍ ଖାଲି ଦେଖେଇ ଦଉଛୁ ଏଇଟା। ତ ଟିକେ ଦେଖିଦେମା ଶାଢ଼ୀର ପୁରା ଲୁକ୍। ଏ ଦେଖୁନ୍, ଆଞ୍ଚଲ ସାଇଡ୍ ରୟାଲ ବ୍ଲୁ ରେ ଆଞ୍ଚଲ ବହୁତ ସୁନ୍ଦର ହେଇଛେ। ଦେଖୁନ୍, ପୁରା ଧଡ଼ି ନୁ ଇଟା ଝୁଟି କାମ ଦେଖୁନ୍, ଇଟା ଫେରା ପଡ଼ିଛେ, ଆର୍ ପୁରା ବଡିର କାମ ଦେଖୁନ୍, ପେପର ଡିଜାଇନ ବହୁତ ସୁନ୍ଦର ଭାବେ ଦିଆ ହେଇଛେ। ଆଉ ଦେଖମା ଆଉ କାଣା ବାହାରି ଯିବା। ଏବେ ଦେଖମା ଧଡ଼ି ସପ୍ଟା ଉପରେ ଗୋଟେ ଡିଜାଇନ। ଧଡ଼ି ସପ୍ଟା ଉପରେ। ସପ୍ଟା ଉପରେ ଡିଜାଇନ ଉପରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍, ଗୁଟେ ମସ୍ତ କଲର ରେ ଧଡ଼ି ସପ୍ଟା ପାଟ, ଅରିଜିନାଲ ପାଟ ଏଇଟା। ହଁ। ଦେଖୁନ୍। ଏ ଦେଖୁନ୍, ସବୁ ଅରିଜିନାଲ ଏ। କେତେଟା କଲର ବାହାରବା ଦେଖୁନ୍। ଏ ଦେଖୁନ୍, କଲର ମାନେ ଦେଖୁନ୍। କଲର ମାନେ। ରେଟଟା ଆପଣମାନଙ୍କୁ କ୍ଲିୟର କରମି, ପହିଲା ଆପଣମାନେ କଲର ଚାର୍ଟ ମାନେ ଦେଖୁନ୍। ରେଟ୍ ଆପଣଙ୍କୁ କନଫର୍ମ କରିଦେମି। କେତେଟା କଲର ଦେଖୁନ୍। ଏ ଦେଖୁନ୍, ଚାରିଟା କଲର ବାହାରି ଗଲା। ମାତ୍ର 10,500। ଗୁଟକ କି ଆଜ୍ଞା, ଏଇ ଚାରିଟା? ଗୁଟେ କି 10,500। 10,500। 10,500। ଦେଖୁନ୍, ଆପଣମାନେ ଇଟା ନେବେ 10,500, 10,500, ଇଟା ନେବେ 10,500, ଇଟା ବି ନେବେ 10,500 ଟଙ୍କା। ବହୁତ ଚିପ୍ ରେଟ୍ରେ ପୁରା ଅରିଜିନାଲ ପାଟ ଦେଖୁନ୍, ଧଡ଼ି ସପ୍ଟା ସାଙ୍ଗେ ମିଲି ଯାଉଛେ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ରୁ। ତ ଆମର୍ ସାଙ୍ଗେ ଯୁଡ଼ି ହେଇଥାଉନ୍, ଆଉ ବି କିଛି କଲେକ୍ସନ୍ ଅଛେ, ଆମେ କଭର କର୍ମା। ତାପରେ ବାନ୍ଧ ଉପରେ ଦେଖମା ଆମର, ଦେଖୁନ୍। ବ୍ଲାକ୍ କଲର ଉପରେ କେତେ ଜଣ କହିଛନ୍, ଡିମାଣ୍ଡ କରିଛନ୍। ଆଚ୍ଛା, ଆଚ୍ଛା। ଇଟା କାଣା ଆଜ୍ଞା? ମହୁଲ ବେଟା। ମହୁଲ ବେଟା ନାଇଁ? ମହୁଲ ବେଟା। ମହୁଲ ବେଟା, ଅରିଜିନାଲ ପାଟ ନାଇଁ କେଁ? ଅରିଜିନାଲ ପାଟ ଏଟା। ଏ ଦେଖୁନ୍। ତ ଇଟା ତ ଆପଣମାନେ ଜାନିଛନ୍, ପୁରା ବିଶ୍ୱ ପ୍ରସିଦ୍ଧ ହେ ଇ ଡିଜାଇନ, ସମ୍ବଲପୁରୀ ପାଟ ଶାଢ଼ୀ। ଆର୍ ଦେଖୁନ୍, କାମ କେନ୍ତା ହେଇଛେ, ପୁରା ବଢ଼ିଆ ଲାଗଲା। 18,500। 18,500 ଟଙ୍କା ରହୁଛେ। ଆଚ୍ଛା, ବହୁତ ବଢ଼ିଆ ସୁନ୍ଦର କଲେକ୍ସନ୍ ଦେଖାଲେ, ଆର୍ ରେଟ୍ ବି ଠିକ୍ ବତେଇଛନ୍। ମୁହଁ ଡିଜାଇନ ଗୁଟେ ଦେଖମା। ମୁହଁ ଡିଜାଇନ। ଗଲା ଥର ଆଜ୍ଞା ସେ ସ୍କାଏ କଲର ଦେଖେଇଥିଲେ। ହଁ, ଗଲା ଥର ଆଉ କଲର ବି ଅଛି ଏଟା ମାନେ। ଆଭେଲେବଲ ଅଛି ଏଟା। ଅଛେ, ମିଲିଯିବା? ହଁ, ମିଲିଯିବା। ଆଚ୍ଛା, ଆଚ୍ଛା। ତ ଇତାର ଅନେକ କଲର ଆପଣମାନଙ୍କୁ ମିଲିଯିବା, ନର୍ତ୍ତକୀ ମୁହଁ ସମ୍ବଲପୁରୀ ଶାଢ଼ୀ। ବ୍ଲାକ୍ କଲର ଅର୍ଡର ଡିମାଣ୍ଡ କରିଛନ୍ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆମେ ଦେଖାଉଛୁ। ଇଟା ବି ବ୍ଲାକ୍ ବଡିଟା ବହୁତ ସୁନ୍ଦର ଲାଗ୍ସି। ହଁ। ଦେଖୁନ୍। ଏଟାର ବି 15,800 ଟଙ୍କା। 15,800। 800 ଟଙ୍କା। ଆଚ୍ଛା। ବହୁତ ବଢ଼ିଆ କାମରେ ହେଇଛେ ଏଟା। 15,800 ଟଙ୍କା। ହାଫ ଟିସୁ ଉପରେ ବ୍ଲାକ୍ କଲର ଗୁଟେ ଦେଖମା। Half tissue black colour ରେ? ବ୍ଲାକ୍ କଲର ଉପରେ। ଆଚ୍ଛା, କେତେ ବଢ଼ିଆ ଦେଖୁନ୍। କାମ ହେଇଛେ ଦେଖୁନ୍ ପୁରା। ଏ ଦେଖୁନ୍, ଇଟା ହାଫ ଟିସୁ ଉପରେ ନି? ହଁ। ଆଚ୍ଛା, ଗଲା ଥର ଦେଖିଥିଲେ କି ସେଟା ହାଫ ଟିସୁ ଥିଲା କି? ହାଫ ଟିସୁ ଏଟା ଥିଲା। ହେଟା ବି ହାଫ ଟିସୁ ଥିଲା? ହଁ। ଆଚ୍ଛା, ଠିକ୍। ଦେଖୁନ୍, କଲେକ୍ସନ୍ ହାଫ ଟିସୁରେ ବହୁତ ସୁନ୍ଦର କଲେକ୍ସନ୍। ଆଉ ଇତାର ରେଞ୍ଜ କେତେ ରଖିଛନ୍? ରେଟ୍ ଅଛି ଆମର ଏଟା 18,500। 18,500। ଆଜ୍ଞା, ମୁଇଁ ଗୁଟେ ଠାନେ ଦେଖିଥିଲି, ହଁ। ଇଟା ବତେଇଥିଲେ 20,000 ଟଙ୍କା। 20, ଆଟା ଆମର ନିଜର ତିଆରି, ହେଥିଲାଗି କମ୍ ରେଟ୍ ଆମର ରହିଛି। ଦେଖୁନ୍, 20,000 ଟଙ୍କା ମୁଇଁ ଦୁସରା ଠାନୁ ଦେଖିଥିଲି, ମୁଇଁ ସେ ଜାଗାର ନାଁ ନାଇଁ କୁହେ। ହଁ, ହଁ। ଇଟା ଆଜ୍ଞା ଘରେ ପୁରା ଚିପ୍ ରେଟ୍ ଲଗେଇ ଦେଇଛନ୍। ଆମର ନିଜର ତିଆରି, ଆମେ ଡାଇରେକ୍ଟ କଷ୍ଟମର ଦେଲେ କମ୍ ରେଟ୍ ରେ ପାଇ ପାରସନ୍। ସେଥିର୍ ଲାଗି ରେଟ୍ ଠିକ୍ ରହିଛେ, କମ୍ ରହିଛେ। ଠିକ୍ ରହୁଛେ, କମ୍ ରହୁଛେ, ନାଇଁ କେଁ? ହଁ, ହଁ। ଏ ଦେଖୁନ୍। ତାପରେ ଏବେ ଦେଖମା, ଇ ସପ୍ଟାପର ଉପରେ ଦେଖମା, ଦେଖୁନ୍। ବହୁତ ବଢ଼ିଆ ରେଟ୍ ର। ବାପ ରେ ବାପ, ଦେଖୁନ୍। ପୁରା ବିଜଲି ବତି ଲେଖେ ଚକ୍ କରୁଛେ, ଦେଖି ପାରୁଛନ୍। କେତେ ବଢ଼ିଆ ଲାଗ୍ବା ଦେଖୁନ୍। ପୁରା ମଲ୍ଟି କଲେକ୍ସନ ହେ। ହଁ। ଇଟା ଆଜ୍ଞା ସବୁ କୁଠି ଭିତରେ ସପ୍ଟା ରହୁଛେ, ନାଇଁ? କୁଠି ଉପରେ ସପ୍ଟା। ସପ୍ଟା, ଇଟା ଟେରାକୋଟା। ହଁ। ବଢ଼ିଆ। ଦେଖୁନ୍ କଲେକ୍ସନ କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିକି ଜାନି ପାରୁଛନ୍। ପୁରା ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଇଟା ଆଜ୍ଞା ପୁରା ଫୁଲ୍ ଡିସକାଉଣ୍ଟ କରିକି କେତେ ପଡ଼ବା ଇଟା? ଡିସକାଉଣ୍ଟ କରିକି ଆମେ 17,500। 17,500, ନାଇଁ କେଁ? 17,500, ହଁ। 17,500 ଟଙ୍କା। କଲର ମାନେ, ତାର କଲର ଅପସନ ମିଲିଯିବା ଆମନେ ବି। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ବାହ, ଦେଖୁନ୍, ପୁରା ମଲ୍ଟି କଲର କଲେକ୍ସନ, ସବୁ ସେମ୍ ରେଞ୍ଜରେ ଆଇବା, ନାଇଁ? ରେଟ୍ରେ, ହଁ। ଦେଖୁନ୍, ଆପଣମାନେ ଗୁଟେ ଡିଜାଇନରେ ଯେନ୍ସି କଲରରେ ବି ଆପଣମାନେ ନଉନ୍, ହଁ, ସବୁ ସମାନ ରେଟ୍ ହିଁ ରହେବା। ହଁ। ଦେଖୁନ୍, ରେଟ୍ ଲାଗି ଇନେ ରେଟ୍ ଅଧିକା ନାଇଁ ହୁଏ, କଲର ଲାଗି ରେଟ୍ ଅଧିକା ନାଇଁ ହୁଏ। ଆମର ଇ ଜାଗାରେ ବି ଗଦା ଗଦା ମିଲସି। ଦେଖୁନ୍, ଏ ଦେଖୁନ୍, କଲର ଅପସନ ମାନେ ଦେଖୁନ୍। ଏ ଦେଖୁନ୍, ଗୁଟେ ଡିଜାଇନରେ ତିନିଟା କଲର ବାହାରି ଗଲା, ଦେଖୁନ୍। କଲର ଅପସନ ଦେଖୁନ୍। ଆଜ୍ଞାକର ନିଜର ବୁନକର ବୁନା କଲେକ୍ସନ ଦେଖୁନ୍। ଇ ସବୁ କଲେକ୍ସନ ଆପଣମାନେ ଦୁସରା ଠାନେ ସହଜେ ନାଇଁ ପାଇ ପାରନ୍। ମିଲେ ଆଉ ରେଟ୍ ବି ଆମର ଲେଖା ଚିପ୍ ରେଟ୍ ରେ କେନ୍ସି ଜାଗାରେ ନାଇଁ ମିଲେ। ଆଉ ମିଲି ବି ଗଲେ ଇ ରେଟ୍ ରେ ନାଇଁ ମିଲେ। ନାଇଁ ମିଲେ। ଯେ ଯେ ଆନି ନେଇଛନ୍ ଆମରନୁ, ସେମାନେ ମାନେ ତାଙ୍କନୁ ହିଁ ମିଲବା। ହଁ, ଆର୍ ନେଇଛନ୍ ତ କମେଣ୍ଟ କରୁନ୍, କାଁ ରେଟ୍ ରେ ଆମର ରହିଛି। ଦେଖୁନ୍, ବଢ଼ିଆ ମସ୍ତ କଲେକ୍ସନ ଦେଖାଲେ। ଆଉ ତାପରେ ଏବେ ଦେଖମା, ମିକ୍ସ ପାଟ ଉପରେ ଗୁଡ଼ା ଦେଖମା। ଆଚ୍ଛା, ଆଚ୍ଛା। ମିକ୍ସ ପାଟ ତ ବହୁତ ବି ଅଛି ଆମର। ଏବେ ଗୁଡ଼ା ଖାଲି ଦେଖୁନ୍, ବମକେଇରେ ସପ୍ଟା କାମ ହେଇଛେ। ହଁ। ଦେଖୁନ୍, ଇଟା ମିକ୍ସ ପାଟ ନି ଆଜ୍ଞା? ମିକ୍ସ ପାଟ ଉପରେ। ପୁରାପୁରି ନୂଆ ଲୁକ୍ ରେ ମିକ୍ସ ପାଟ ଦେଖୁନ୍, ଇଟା ପହଲା ଦେଖବାକେ ମିଲଲା। ଆଉ ଇଟା ଗୁଟେ ଦେଖୁନ୍, ଇଟା ମିକ୍ସ ପାଟ ଆଜ୍ଞା। ମିକ୍ସ ପାଟ। ପୁରାପୁରି ନୂଆ ଲୁକ୍ ରେ ମିକ୍ସ ପାଟ ଦେଖୁନ୍। ସବୁ 6300। 6300। ୱାଓ, 6300, 6300, 6300 ଟଙ୍କା। ଏଇଟା ଗୋଟେ। ଦେଖୁନ୍, ଆଉ ଗୁଟେ କଲର ରେ ମିକ୍ସ ପାଟ, 6300 ଟଙ୍କା। ଆମେ ଏବେ ଦେଖମା, କିଛିଟା ଫୁଲ୍ ଟିସୁ ଉପରେ ଦେଖମା। ପୁରା ଚିପ୍ ରେଟ୍ ରେ ଆମର ଅଛି। ଫୁଲ୍ ଟିସୁ ଉପରେ ଦେଖମା। ଫୁଲ୍ ଟିସୁ। ଚଲୋ ଦେଖୁନ୍। ଦେଖୁନ୍। 22,500 ଟଙ୍କା ଦେଖୁନ୍। 22,500। 22,500 ଟଙ୍କା। ଦେଖୁନ୍ କଲେକ୍ସନ। ପୁରା ବହୁତ ଶସ୍ତା ରେଟ୍ ରେ। 22,500 ଟଙ୍କାରେ ଏତ୍କି ବଡ଼ ବଡ଼ ବାନ୍ଧରେ ଫୁଲ୍ ଟିସୁ ଆପଣମାନେ ପାଇ ନାଇଁ ପାରନ୍। ନାଇଁ ପାଅନ୍। ଦେଖୁନ୍। କେନ୍ସି ଜାଗାରେ ବି ନାଇଁ ପାଅନ୍। ଯେତ୍କି ବଡ଼ ବାନ୍ଧ ସେତ୍କି ଜହ ଦାମ। ଆଉ ଧ୍ୟାନ ଦଉନ୍ ରେଟ୍ ଉପରେ ଆମର କାଣା ଅଛି ଯେ, ଆଉ ନାହେଲେ ନିଜେ ଲସ୍ ନେ ପଡ଼ବେ। ଆଚ୍ଛା, ଆଚ୍ଛା। ମାନେ ନାହେଲେ ଲସ୍ ରେ ପଡ଼ବାଟା ପୁରା ଗ୍ୟାରେଣ୍ଟି ହେ। ହଁ, ନିଜେ ଲସ୍ ନେ ପଡ଼ବେ। ଆଚ୍ଛା। ସେମ୍ କ୍ୱାଲିଟିର, ହଁ, ବାକି ଲସ୍ ନେ ନିଜେ ପଡ଼ବେ। ଆଚ୍ଛା, ଆଚ୍ଛା, ଠିକ୍। ଦେଖୁନ୍, ଆଉ କାଣା ବାହାରି ଯିବା। ଦେଖୁନ୍, ଇଟା ଗୁଟେ କାଏଁ କଲର ହେ କି ଜାନେ? ଏଟା ଗୋଟେ ଆମେ ଯେନ୍ଟା ଏବେ ଚାଲିଛେ, ରାମା ଗ୍ରୀନ ଉପରେ ଚାଲିଛେ। ଆଚ୍ଛା, ରାମା ଗ୍ରୀନ, ରାମା ଗ୍ରୀନ, ରାମା ଗ୍ରୀନ ରେ ଫୁଲ୍ ଟିସୁ। କେତେ ବଢ଼ିଆ ଡିଜାଇନ ଦେଖୁନ୍। ଦେଖୁନ୍, ଡିଜାଇନ ଦେଖୁନ୍। କେନ୍ତା ବୁନକର ଆଜ୍ଞା ଗୋଟେ ଡିଜାଇନ ଦେଇଛନ୍ ଆପଣମାନେ ଦେଖୁନ୍, ପୁରା ଭଲ୍ ଭାବେ। ଦାମଟା କ୍ଲିୟର କରାହେବା, ଆପଣମାନେ ଅଚିନ୍ତା ରହୁନ୍। ପହିଲା କଲେକ୍ସନ ଦେଖୁନ୍, କେନ୍ତା ହେଇଛେ। ଦେଖୁନ୍, କଲେକ୍ସନ। 24,500। 24,500 ଟଙ୍କା ରହେବା। ଇତାର ଫେର୍ ବ୍ଲାଉଜ ନେ ୱାର୍କ ଅଛି। ୱାର୍କ। ବ୍ଲାଉଜ ନେ ୱାର୍କ। ଏ ଦେଖୁନ୍। ନାଇଁ, ନାଇଁ, ନାଇଁ। ଆଚ୍ଛା, ପ୍ଲେନ୍ ରହୁଛେ ନାଇଁ? ପ୍ଲେନ୍ ରହୁଛେ, ହଁ। ନର୍ମାଲ ରହୁଛେ। ନର୍ମାଲ ରହୁଛେ। ବଢ଼ିଆ। ହଁ। ତ ଆପଣମାନେ ସବୁ ଡିଟେଲ୍ସ ପାଇ ପାରୁଛନ୍। ଆର୍ ଦେଖମା କିଛି କଲେକ୍ସନ। ଆର୍ ଦେଖୁନ୍, ଇ ଶାଢ଼ୀ କେ ଡିଟେଲ ରେ ଦେଖବେ ବେଲେ ଆପଣମାନେ ପୁରା ମୁଡ଼େ ହାତ ଦେଇଦେବେ। ଏତ୍କି ସୁନ୍ଦର ସେ ଶାଢ଼ୀଟା ହେଇଛେ, ମୁଇଁ ଆପଣମାନଙ୍କୁ ଡିଟେଲ ରେ ଦେଖାମି, ଟିକେ ଦମ ଧରୁନ୍। ଦେଖୁନ୍। ସେମ୍ ପ୍ୟାଟର୍ନ ଉପରେ ଦେଖୁନ୍। ଆଚ୍ଛା। ଏଟା 23,000 ଟଙ୍କା ମାତ୍ର। 23,000 ଟଙ୍କା। 23,000 ଟଙ୍କା। ଦେଖୁନ୍, ଇଟା ଅରେଞ୍ଜ ଆଉ ରେଡ୍ ମିକ୍ସ ଅଛେ। ଦେଖୁନ୍, ଗ୍ରୀନ୍ ଆଞ୍ଚଲ ଆଉ ଇତାର ବାନ୍ଧ ଟିକେ ଆପଣମାନେ ଦେଖୁନ୍, ସାଇନିଂ ଲାଗି ଆପଣମାନେ ଟିକେ ଦେଖି ନାଇଁ ପାରୁଥିବେ, ମୁଇଁ ଜାନୁଛେ। ଆର୍ ଦେଖୁନ୍, ପୁରା ବଡି ସାଇଡ୍ ବଢ଼ିଆ ଲାଗଲା। କେତେ? ବଡ଼ ଡିଜାଇନ ଉପରେ। ଏଟା ଅଛି 23,000 ଟଙ୍କା ମାତ୍ର। 23,000 ଟଙ୍କା ନା? 23,000 ଟଙ୍କା। 23,000 ଟଙ୍କା। ହଁ। ଆଚ୍ଛା, ଆଚ୍ଛା। ତାପରେ ଇଟା ଗୋଟେ ଦେଖି ଦଉନ୍ ଆଜ୍ଞା। ମହୁଲ ବେଟା ଉପରେ ଦେଖମା। ମହୁଲ ବେଟା। ମହୁଲ ବେଟା। ମହୁଲ ବେଟାର ତ ଆଜ୍ଞା ବହୁତ ଶାଢ଼ୀ ଆମେ ଦେଖଲା, ଫୁଲ୍ ଟିସୁ, ଅନେକ ଅନେକ କଲର ଦେଖଲା। ହଁ। ଇଟା ଗୋଟେ ମେହେନ୍ଦି କଲର, ଆପଣ ଇଟା ପହେଲା ଆମକୁ ଦେଖାଲେ। ହଁ, ମେହେନ୍ଦି କଲର। ଏ ଦେଖୁନ୍, ମେହେନ୍ଦି କଲରରେ, କାଁ ମହୁଲ ବେଟା ବୋଇଲେ ଆଜ୍ଞା? ମହୁଲ ବେଟା। ମହୁଲ ବେଟା ନାଇଁ? ସବୁ କଲର ଦେଖିଥିବେ, ମେହେନ୍ଦି କଲର କେନ୍ସି ଜାଗାରେ ନାଇଁ। କେନ୍ସି ଠାନେ ଦେଖବା କି ନାଇଁ ମିଲିଥିଲା, ଆଜି ଇଟା ପହେଲା ଦେଖବା କି ମିଲଲା। 24,500 ଆମର ନାଇଁ। 24,500। 24,500। ଦେଖୁନ୍, ମହୁଲ ବେଟା ମେହେନ୍ଦି କଲରରେ 24,500 ଟଙ୍କା। ଦେଖିପାରିଲେ? ହଁ। ଠିକ୍, ତ ଏଥର ଆମକୁ ବିଦା ଦଉନ୍, ବାହାରୁଛୁ। ଜୁହାର, ନମସ୍କାର।